ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ମୋର୍ ବହୁତ ଭଲ ପାଇବା। ଆଉ ମୁଇଁ କିଛି ବନଉଛେଁ, ଇଜି ପ୍ରୋସେସ୍ ପୁରା। ଆପଣଙ୍କୁ ସିରିଫ କାଗଜଟେ ଆଉ ଆପଣମାନେ ଡବା, ଏନ୍ତା ଡବା, ଆପଣ ପେପ୍ସି ପିଇସନ୍, ସେମାନେ ଯେନ୍ ଫିକି ଦେସନ୍, ସେଟାକେ ଦେଖୁନ୍ ରାଉଣ୍ଡ କରି ପୁରା କାଟିଦେବେ। ଆଉ ଆପଣଙ୍କୁ ସିରିଫ ଅଠାଟେ, ଆଉ ଇଟା କାଣା କହୁତେ, ଇଟା ହଉଛେ କଲର୍, ଲାଇଟ୍ ବ୍ଲୁ କଲର୍, ଆଉ ଇଟା କେଞ୍ଚି। ଆପଣଙ୍କୁ ଜଷ୍ଟ ଏତେ ସାମାନ ଦରକାର ପଡ଼ବା। ପ୍ରାୟ ଲୋକର ଘରେ ସବୁ ଥିବା। ଆଉ ଅଠା ଆପଣ, ମୁଇଁ ଯେନ୍ ଅଠା ୟୁଜ୍ କରୁଛେଁ, ଆପଣ ବ୍ଲାକ୍ ଟେପ୍, ହ୍ୱାଇଟ୍ ବ୍ଲାକ୍ ଟେପ୍ ବି ୟୁଜ୍ କରିପାରବେ। ଆଉ ବ୍ଲାକ୍ ଟେପ୍ ଯଦି ୟୁଜ୍ କରବେ ହେଲେ ଟିକେ ଭଲ୍ ନାଇଁ ଦିଶେ। ଦେଖୁନ୍, ପେପରରେ ଆପଣ ଫାର୍ଷ୍ଟ କଲର୍ ଦିଆଯିବା, ବ୍ଲୁ କଲର୍। ଆପଣ ଯେନ୍ ବି କଲର୍ ନିଜର ମନୁ ଭାବି କରବେ, ହେଇପାରବା। ମୁଇଁ କଲର୍ ଦେଇ ସାରିଲି ନ। ଆଉ ଆପଣମାନେ ଯଦି କଲରିଂ ପେପର ଘରେ ରଖିଥିବେ ବେଲେ ସେଟା ବି ୟୁଜ୍ କରିପାରବେ। ଆଉ କଲରିଂ ପେପର ବି ହଁ, ହେତ୍କି ଟଙ୍କା ନାଇଁ ହେଇତେ। ଆପଣ ହେଥିରୁ ବେଟର୍ ଏ ଘରେ କଲର୍ କରବେ, ବେକାର କାଏଁ ହେଲେ ଫାଲତୁ କିଏ ପଇସା ଖର୍ଚ୍ଚ କରୁଥିବେ। ଦେଖୁନ୍, ଡବା ଆନଲି, ସେଥିରେ ଆପଣ ଯେନ୍ କଲର୍ କରିଥିବେ ସେଟାକେ ଘୁରାବେ। ଘୁରେଇ ଦେଲି। ତାରପରେ ସାଇଡ଼ରେ ମୁଇଁ ଅଠା ଦେଇଦେମି, ଅଠା। ଦେଖୁନ୍, ଭିତରେ ଡିପା ଅଛେ। ଅଧିକା ଟିକେ ଇଟା ଲମ୍ବି ଯାଇଛେ, ହେତର ଲାଗି ଆମର୍ ଡବାଟା ଅଛେ ଏତେ ଦୂର, ଇଟା ଲମ୍ବିଛେ ବହୁତ ଏତେ ଦୂର ତକ୍। ଟିକେ ମୁଇଁ କାଟିଦେମା ତାହାକେ। ଦେଖୁନ୍, ମୁଇଁ ଟିକେ କାଟିଦେଲି। ତାପରେ ସେଟାକେ ଫେର୍ ଏତେ ଦୂର କାଟିଦେମି। ପୁରା ପାଖୁନୁ ନାଇଁ କାଟବେ ବିଲକୁଲ, କାହେଁ କି ପାଖୁନୁ କାଟଲେ ଇଟା ଟିକେ ଆମକୁ ଭିତରକେ ଦେବାର ଅଛେ, ଆଉ ଭିତରକେ ଦେଲେ ଆଉ ଭଲ୍ ଦିଶବା। ତାପରେ ଇଟାକେ ଆପଣମାନେ ଭିତରକେ ଦେଇଦେବେ। ଦେଖୁନ୍, ଭିତରକେ ଦେଲେ ଠୋ ଭଲ୍ ଦିଶବା। ଆଉ ଯଦି ଜହ ଲମ୍ବି ଯାଇଥିବା ବେଲେ ସେଟା ଟିକେ କଟ୍ କରିଦେବେ। ମୁଇଁ ଏନ୍ତା କଟ୍ କରିଦେଲି, ଦେଖୁନ୍। ଆଉ ଇଥିରେ ଫେର୍ ଆପଣ ବନେଇ ପାରବେ ଇଥର ତଲରଟା। ଆପଣ ଭାବିଥିବେ କି ମୋର୍ କାଗଜ ପୁରା ୱେଷ୍ଟ ହେଇଗଲା ବୋଲି। ନାଇଁ, ବିଲକୁଲ ନାଇଁ, ଇଟା ଫେର୍ କାମରେ ଆଏବା। ଦେଖୁନ୍, ହେଇଗଲା। ତାରପରେ ଆମେ ଇଟା ଦେଖୁନ୍, ଅଠା ନାଇଁ ଦେଇ, ଆଉ ମୁଇଁ ଭିତରକେ ସମେଇ ଦେଇଥିଲି, ତ ଇନ ଟିକେ ଟିକେ ଅଠା ଦେଇଦେବେ ଯେ ବିଲକୁଲ ଇଟା ଲଟକି କରି ଏକା ରହେବା। ଆପଣ ଯେନ୍ କାନ୍ଥି କିମ୍ବା ଯେନୁ ବି ଲଟକାବେ କି ଆପଣ ପେନସିଲ୍ ରଖବେ, ପେନ୍ ରଖବେ ବି ତ ହିଟି ଉଟା ଯିବା, ହେତର ଲାଗି ଆପଣ ଇହାଦେ ଅଠାର ୟୁଜ୍ କରବେ। ଇଟା ହଉଛେ 5 ଟିଆଁଟା। ଆଉ ଆପଣଙ୍କୁ ଜହ ଟିଆଁ ଅଠା ବି ଦରକାର ନାଇଁନ ବିଲକୁଲ। ଆଉ ସାଇଡ୍ ସାଇଡ୍ ମାନକୁ ଦେଇଦେବେ। ଦେଖୁନ୍। ତାପରେ ଧୀରେ ଧୀରେ ତାହାକେ ଲଟକେଇ ଦେବେ। ତାପରେ ତାହାକେ ଆମେ ଟିକେ ଶୁଖବାର୍ ଲାଗି ଟାଇମ୍ ଦେମା, କାଏଁ ହେଲେ କି ଯଦି ଟାଇମ୍ ନାଇଁ ଦେମା ବେଲେ ଶୁଖବାର୍ ଲାଗି ସେଟା ଟିକେ ଭୁସୁଲି ଭୁସୁଲା ଯିବା, ଆଉ ଆମେ ଯେନ୍ ବନେଇଥିମା ଟିକେ ଭଲ୍ ନାଇଁସେ, ତ ଟାଇମ୍ ଯାଇଯିବା ତାହାକେ 5 ମିନିଟ୍। ବର୍ତ୍ତମାନ ସେଟା ପୁରା ଶୁଖିଗଲାନ, ଦେଖୁନ୍। ଶୁଖିଗଲାନ। ଆଉ ତଲାରେ ଇ ଫାଲଟା ମେଲା ଅଛେ, ଇ ଫାଲ ମେଲା ହେଲେ ବିଲକୁଲ ଭଲ୍ ନାଇଁ ଦିଶେ। ଆଉ ମୁଇଁ ଛୁଆ ବୁତଲ ନେଇଛେ, ଆପଣମାନେ ବଡ଼ ବୁତଲ ନେଇକରି ବି କରିପାରବେ, ଯେନ୍ଟା କି ଇଟା। ଇଟା କାମରେ ଆଏସି, ଦରକାର ବି ପାନି ବୋତଲ, କାଏଁ ହେଲେ ଆମେ ଫ୍ରିଜରେ ଥଣ୍ଡା ପାନି କରବାର୍ ଲାଗି ରଖସୁଁ, ହେଥିର୍ଲାଗି ମୁଇଁ ଇଟାକେ ୟୁଜ୍ ନାଇଁ କରି। ଛୋଟିଆ ବୋତଲଟେ ନେଲି, କାଏଁ ହେଲେ ମୁଇଁ ଏଥିରେ ପେନସିଲ୍ ରଖମି, ହେଥିର୍ ଲାଗି। ଆଉ ତଲ ପଟେ ମେଲା ଅଛେ। ଇ ସାଇଜର ଆମେ ଯେନ୍ ୱେଷ୍ଟ ହେଇଯାଇଥିବା ପେପରକେ ଇ ସାଇଜର ଲଗେଇଦେମା। ଦେଖୁନ୍, ଇଟା ସାଇଜ ଏତେ। ଗୋଲ କରିକିରି ଅଠା ଦେଇଦେବେ ତାହାକେ ଆଉ ଲଟକେଇ ଦେବେ। କାଏଁ ହେଲେ କି ଯଦି ଆପଣମାନେ ଆଘରୁ ଲଟକେଇ ଦେବେ ବେଲେ, ହେ ପାର୍ଟଟା ଆଘରୁ ଲଟକେଇ ଦେବେ ବେଲେ କାଁ ହେବା କି ଆପଣଙ୍କୁ ଫାର୍ଷ୍ଟ ଇ ତଲର କାଗଜଟା କାଟବାର୍କେ ପଡ଼ବା। ଯଦି ଠିକ୍ ସାଇଜରେ କାଟି ନାଇଁ ପାରଲେ ବେଲେ ଇଆଡ଼୍ ସିଆଡ଼୍ ହେଇଗଲେ ଥୋଡ଼ି ନା ଭଲ୍ ଦିଶବା, ସେଟା ନାଇଁ ଭଲ୍ ଦିଶେ। ହେଥର ଲାଗି ଫାର୍ଷ୍ଟ ଅଠା ଦେଇକିରି ଇଏ କରିଦେବେ। ଫେର୍ ଇଟାକେ 5-10 ମିନିଟ୍ ରହିବାର୍ ଲାଗି ଦେବେ। ଏଟା ଶୁଖିଗଲାନ। ତାପରେ ଆଉ ଟିକେ କାଗଜ ଆମର୍ ୱେଷ୍ଟ କରି ହେଇଯାଇତା, ବାକି ଆମେ ତାହାକେ ବି ୟୁଜ୍ କର୍ମା। ଦେଖୁନ୍, ଏତ୍କି କାଗଜ ମୋର୍ ଅଗଲି ହେଇଥିଲା। ଆଉ ଇଟାକେ ଫେର୍ ଆମେ ଉପରର୍ ହ୍ୟାଣ୍ଡ ବନାମା। ଦେଖୁନ୍, ଇଟାକେ ମୁଇଁ ଦୁଇ ଫାଲ୍ କରି ମୁଡ଼ି ଦେଇଛେଁ। ଆଉ ତାର୍ ପରେ ଇ ସାଇଡ୍ ମାନକୁ ଅଠା ଟିକେ ଟିକେ ଦେଇଦେବେ। Oh no। କେନ୍ ଲଖିଛି ରେ? ଦେଖୁନ୍, ଅଠା ଦେଇଦେଲି। ଆଉ ତାପରେ ଇଟାକେ ସାଇଡ୍ ସାଇଡ୍ରେ ଲଟକେଇ ଦେବି। ଆମ ପେନସିଲର ହ୍ୟାଣ୍ଡ ବନଉଛୁ ଆମେ। ମଜା ଲାଗ୍ସି। ଇହାଦେ ଆପଣମାନେ ସବୁ ବୋରିଂ ହେଇକରି ଘରେ ବସୁଥିବେ, ଯେତେବେଲେ ପଢ଼ା ଟାଇମ୍ ପଢ଼ବେ, ବାକି ବେଲେ ଖେଲ, ଇହାଦେ ବେଲା କିଏ ଖେଲବା ବେକାର ବେଲେ ପଢ଼ବେ ଯେତେବେଲେ ତକ୍। ଆଉ ପଢ଼ି ସାରିଲା ପରେ ଆପଣ ବୋରିଂ ହେଇଯାଉଥିବେ ବେଲେ ଇ କାମଟା କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଦେଖୁନ୍, ଏଟାକେ ମୁଇଁ ଲଟକେଇ ଦେଲି। ତାପରେ ଇଟା ଆମେ ଜହ ଦିନ ତକ୍ ରଖଲେ ହିଟି ବି ଯିବା ଇ ଉପରଟା, ହେତର ଲାଗି ଇଟା ବି ଅଗଲି ହେଇଛେ, ଟିକେ ଦେଇଦେମା ଇ ସାଇଡ୍ ସାଇଡ୍ରେ। ଖାଲି ମୁଇଁ ବହୁତ ଦିନ ତକ୍ ବି ପେନ୍ ରଖମି, ହେତର ଲାଗି ସାଇଡ୍ରେ ଟିକେ ଦେଇଦେଲେ ଭଲ୍ ହେ, ଲଟକିକି ରହେବା ପୁରା। ମୁଇଁ କାଏଁଚି ଥି ତାହାକେ ଦି ଫାଲ୍ ଦି ପିସ୍ କରିକି କାଟିଦେଲି ଆଉ ଇ ସାଇଡ୍ ସାଇଡ୍ରେ ଦେମି। ତାପରେ ଏଇ ସାଇଡ୍ ସାଇଡ୍ରେ ଦେଇଦେବେ। ଦେଖୁନ୍, କାଁ ହେଲେ ଇଟା ଦଉଛେଁ କି ଆପଣମାନେ ଯେନ୍ ମାନେ କମ୍ ଦିନ ରହିଲେ ୟୁଜ୍ କରବେ, ଇଟା ନାଇଁ ଦେଲେ ବି ଚଲବା। ଯେନ୍ ମାନେ ଜହ ଦିନ ରହିଲେ ୟୁଜ୍ କରବେ, ଦେଇ ଦେଇଥିବେ କି କେତେବେଲେ ଭାଲି ହିଟି ହୁଟା ଯାଇପାରେ। ରେଡ଼ି ହେଇଗଲାନ ଅଧାତିଆ। ତାପରେ ଆମେ ତଲଟା ଲଟକେଇଥିଲା, ଇଟା ଥୋଡ଼ି ନା ଭଲ୍ ଦିଶବା ଏନ୍ତା କରି ରଖଲେ। ଆଉ ଯାହାକେ ଭଲ୍ ଲାଗ୍ବା ଆପଣ ଏନ୍ତା କରି ରଖିପାରବେ। ତ ମତେ ପେନସିଲ୍ ବି ରଖବାର ଅଛେ ଆଉ ହେନ୍ତା ଉଲେଇକି ରଖବାର ଅଛେ, ଥୁଇକିରି ନୁହେଁ। ଯେମାନେ ଥୁଇକିରି ରଖବେ, ଏନ୍ତା ହି କରବେ। ଆଉ ମୁଇଁ ସାଇଡ୍ ସାଇଡ୍ରୁ ତାହାକେ ଟିକେ କଟ୍ କରିଦେମି। ଦେଖୁନ୍, ମୁଇଁ ତଲା ସାଇଡ୍ରୁ କଟ୍ କରିଦେଲି। ଏତ୍କି ଡବା ହେଲେ ଭଲ୍, ଏତ୍କିରେ ବି କେତେ ଭଲ୍ ଦିଶଲାନ। ଦେଖୁନ୍, ଆମେ ଫେର୍ କିଛି ହେନ୍ତା ୟୁଜ୍ ନାଇଁ କରି। ତାପରେ କିଛି ଗୁଲାପ ଫୁଲ୍ ଆପଣ ତିଆରି କରବେ, ଆପଣଙ୍କର ମାନେ ଯାହିଁ ଫୁଲ୍ ଆଏଲା। ମୋର୍ ମାନେ ଗୁଲାପ ଫୁଲ୍ ଆଏଲା ବୋଲି ମୁଇଁ କିଛି ରୋଜ୍ ତିଆରି କଲି। ଆଉ ଆପଣ ବହୁତଟେ ଫ୍ଲାୱାର ମାନେ ହେନ୍ତା ବନେଇକିରି ଲଟକେଇ ପାରବେ, ଯେନ୍ ଫ୍ଲାୱାର ଆପଣଙ୍କୁ ଭଲ୍ ବି ଲାଗ୍ବା। ମତେ ରୋଜ୍ ଭଲ୍ ଲାଗଲା ତ ମୁଇଁ ଇଟା କଲି। ଦେଖୁନ୍। ରେଡ଼ି ଫ୍ଲାୱାର। ମୁଇଁ ଆଗରୁ ଟିକେ ରେଡ଼ି କରିଦେଇଥିଲି, କାହେଲେ କି ଜହ ବେଲେ ଇଟା ଟାଇମ୍ ପୁରା ପଲେଇବା, ଜହ ବେଲେ ତକ୍ କଲେ। ଆଉ ଜହ ବେଲେ ଦେଖବାର୍ ଲାଗି ଜହ ଲୋକ୍ ପସନ୍ଦ ବି ନାଇଁ କରନ୍, ହେଥିର ଲାଗି ମୁଇଁ ଆଉ ଆଗରୁ ବନେଇ ସାରିଥିଲି ରୋଜ୍ଟା। ଇନ ସବୁଆଡ଼େ ଦେଇଦେବେ। ଦେଖୁନ୍, ଦେମା। ଅଠା ଦେଇଦେଲି। ତାରପରେ 2 ନମ୍ବରଟା କରିଦେମି। ପୁରା ସାଇଜ୍ ସେ ଦେବେ, ହେନ୍ତା ସେନ୍ତା କି ନାଇଁ ଦେବେ। ଇଟାକେ ଟିକେ ଶୁଖବାର୍ ଲାଗି ଟାଇମ୍ ଦରକାର, ହେଥିର୍ ଲାଗି ଟିକେ ଅଠା ମାନେ ତଲକେ ବୋହି ଯାଉଛେ। ଦେଖୁନ୍, ପୁରା ରେଡ଼ି ହେଇଗଲା। ଆପଣଙ୍କୁ କିଛି ସାମାନ ହେନ୍ତି ଦରକାର ନାଇଁ ପଡ଼ଲା। ଆଉ ମୁଇଁ A4 ପେପରରେ କଲି, ଆପଣ ଯେନ୍ ରେଡ଼ି ହେଇଗଲାନ, ପେନସିଲ୍, ପେନ୍ ବକ୍ସ। ଆଉ ଆପଣମାନଙ୍କର ପାଖେ କିଛି ନାଇଁ ଥିଲେ ଏନ୍ତା କରି ପୁରା ଇଜି ପ୍ରୋସେସରେ ବନାବେ। ମେଟ୍ ସ୍ୱାତି। ଏଇଟା ମୁଇଁ ଆଗରୁ ବନେଇଥିଲି, କେତେ ସୁନ୍ଦର ହେଇଛେ ଦେଖୁନ୍। ଆଉ ଏଇଟା ସ୍କାୟରଟା। ଏହା ଯେନ୍ ବନାଲି ଦୁଇଟା କପ୍, ଆଉ ଏଇଟା ବନେଇଥିଲି ୱାଲ୍‌ରେ ଲଟକାବାର୍ ଲାଗି ଅଧା ବନେଇଛେ। ଆଉ ହେ ଦୁଇ କପ୍, ଏଇଟା ପେନସିଲ୍ ରଖମି, ହେଟା ଜଷ୍ଟ ଶୋ ଲାଗି ଉଲେଇ ଦେଇଛେ। ଇ ଜିନିଷ ମାନେ ମୁଇଁ ତିଆରି କରିଛେ। Like, subscribe and share. Thanks for watching. Bye.